ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଏକ ନମ୍ବର ଥିବେ ବୋଲିକରି। ଆଜକା ହେଇଗଲାନ କେତେ, 15-16 ଅକ୍ଟୋବର ହେଇଗଲାନ। ଆଉ ଭିଡିଓଟା ଯାଉଛେ 15 ଅକ୍ଟୋବରର। ତ ସକାଲୁ ସକାଲୁ ମୁଇଁ ନାସ୍ତା ବନଉଛେଁ। ଦେଖୁନ୍ କେନ୍ ନାସ୍ତା ଏ, କେନ୍ତା ନାସ୍ତା ଏ, ଆପଣମାନେ ଦେଖିକିରି ହିଁ ଜାନି ପାରୁଥିବେ, ହେ ନା? ତ ସକାଲୁ ସକାଲୁ ଟିକେ ଫ୍ରେଶ୍ ହେଇକରି ମୁଇଁ ପୂଜା ପାଠ ସାରି ଦେଲିନ, ତାର୍ ପରେ ନାସ୍ତାକେ ବନେଇ ଦଉଛେଁ। ନାସ୍ତା ବନେଇ ସାରଲେ ବାକି କାମ୍ ବୁତା ମୋର୍ ହେବା, ଯେନ୍ତା କି ଭିଡିଓ ଏଡିଟିଂ, ଖାନା ପିନା, ଇଟା ସେଟା ଯେନ୍ ଯେନ୍ଟା ବି ହେବା, ସବୁ ହେବା। ତ ଚାଲୁନ୍, ମୁଇଁ ମୋର୍ କାମ୍ ଫଟାଫଟ୍ କରସି, କାଏଁଜର୍ କି ଲେଟ୍ ହେଇ ସାରଲାନ। ଦେଖୁନ୍ ତ ରେ ବାବା, ସତେ ଲେଟ୍ ହେଇଗଲାନ। ତ ଏଟା ଚକେଲ୍ ଦେଖୁନ୍, କାଣା ହେସି, ଅଟାର ଚକେଲ୍ ବନଉଛେଁ, ଲେହେଟେ ନାଇଁ ଜଲ୍ଦି ସେ। ଦେଖୁନ୍ କେନ୍ତା କେତେ ମେହନତ୍ କରବାର୍ ଲାଗ୍ସି। ଗୁଟେ ଦୁଇଟାଟା ବଡ଼ା ମୁସ୍କିଲ୍ ସେ ହେସି, ତାର୍ ପରେ ଧୀରେ ଧୀରେ ସେଟା, ରଙ୍ଗି ବସବା କି ନି, ମତଲବ୍ ତାୱା ତାର୍ ରୂପ୍ ଦେଖେଇ ବସବା ବେଲେ ଫଟାଫଟ୍ ଲେହେଟିବା। ତ ଏଇଟା ଟିକେ ପୋଡ଼ଲା ଲେଖେ ହେଇଯାଇଥିଲା, ମତଲବ୍ ଲାଗଲା ଲେଖେ, ତ ଏଇଟା ଟିକେ ଭଲସେ ନା ଲେହେଟୁଥାଇ, ହେଥିଲାଗି ଡରୁଥିଲି। ତାର୍ ପରେ କମ୍ ଆଁଚ୍ କରିକିରି କଲି ବେଲେ ଫଟାଫଟ୍ ଲେହେଟି ବସଲା ଆଉ ସଭି ଖାଇ ବି ପକାଲୁ ଆମେ। ତ ଚାଲୁନ୍। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛୁଁ ମସ୍ତ ଥିବେ ବୋଲିକରି, ଆମେ ବି ବଢ଼ିଆ ଅଛୁଁ। ଆମର ଚ୍ୟାନେଲ୍ ନୀଲମ ଭିଲେଜ୍ ବ୍ଲଗ୍‌ରେ ଆପଣଙ୍କୁ ବହୁତ ସାରା ୱେଲକମ୍। ଦେଖୁନ୍, ମୋର୍ ମହାପ୍ରଭୁ ପୂଜା ସରିଗଲାନ, ଆଉ ଏନ୍ତା ବାଲା ପାରିଜାତ ମଝିରେ ନା ଇଟା ଗୁଟେ ଦୁଇଟା ଫୁଟି ଯାଏସି ଆମର୍ ଇନେ ଇ ଗଛରେ ହିଁ, ତ ସେଟା ଆନସି ଆଉ ମାତା ରାନୀକେ ମୁଇଁ ଦେଇଦେସି। ତ କାଲକା ଯେନ୍ ହିସାବରେ ପାଲା ଦେଖିଛୁ, ଯେନ୍ ହିସାବରେ କାଣା ଆମେ ତ ଦେଖିଛୁ, ଆମର୍ ସାଙ୍ଗେ ଅନ୍ୟ ବାବୁ ବି ଯାଇଥିଲା। ତ ତାହାର ସୋନା ଦେଖୁନ୍ କେତେ ମସ୍ତ ହଉଛି, ତାର ଝୁମରା ନିଏ ଛାଡ଼େ ତାଲ। ଆଉ ଟାଇମ୍ ହେଲାନ 8, 8 ବଜିଗଲାନ, ପୁରାପୁରି 8। 8:10 ହେଲାନ, ମୁଇଁ ନାସ୍ତା ପାନି ବନେଇକରି ସାରିଦେଲିନ, ମା ବାପା ଖାଇ ସାରିଦେଲେନ। ଆଉ ଏ ମହାତ୍ମା ନିଏ ଉଠେ। बाबू उठेगा कि बेटा? सुबह हो गया ना, हैं? नहीं उठेगा? नहीं। क्यों? आज सोतेगा? हैं? ତାର୍ ନିନ୍ଦ ପୁରା ନି ହଏ, ଝପ୍ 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 କରି ସେ ଶୁଇସି ସେନେ, ମତଲବ୍ କି ପୁରା ଶୁଇ ନା ପାରେ, ବଜା ବାଜୁଥିବା ବେଲେ ଥୋଡ଼େ ଶୁଇ ପାରବା। ଆଉ ତାହାକେ ନା ଗାନା ମାନଙ୍କର ୱେଟ୍ ଥିସି, ସମ୍ବଲପୁରୀ ଗାନା ମାନେ ଗାଇବେ ବେଲେ ମୁଇଁ ଶୁନମି ବୋଲିକିରି, ତ ହେଥିର୍ ଲାଗି ନା ସେ କାହେଟା ଶୁଇ। ତ ଦେଖୁନ୍, ତାମାନେ ଶୁଉଛେ ଆରାମସେ, ଆମେ ମୁଇଁ ଯାଏସି ଚକେଲ୍ ଗୁଟେ ଖାଲି ଯେନ୍ଟା ବି ଅଛେ ଖାଇଦେସି। କାଣା ହେଲା, ଅଟା ଚକେଲ୍ କରିଥିଲି, ଅଟା ନି ଜଷ୍ଟ ଏତ୍କି ବାଗିର୍ ଚାଉଲ୍ ବତୁରେଇ ଦେଇଥିଲି, ଆଉ ସେ ଚାଉଲ୍ ସାଙ୍ଗେ ଅଟା ମିକ୍ସ କରିକିରି ପିସିଛେଁ ଆଉ ବନେଇଛେଁ ଚକେଲ୍ ବାଲା କିନି, ସେଟା ସରିଗଲା। ତ କାଣା କରସି କଲି, ଆଉ ଖାଲି ଅଟାକେ ଫିର୍ ସେ ଗୁଲିଛେଁ ଗ୍ରାଇଣ୍ଡରରେ ଆଉ ବନଉଛେଁ। ତ ଏଇଟା ଲାଷ୍ଟ ହେଲାନ, ବାବୁ ଲାଗି ରଖିଥିନି ଗୁଟେ ଦୁଇଟା, ଦୁଇଟା ରଖି ଦେଇଥିସି, କାଏଁ କି ଯଦି ତାମାନେ ନା ଖାଇବା ବେଲେ ପଛେଟା ମୁଇଁ ଖାଇ ପକାସି, ଲେକିନ୍ ତାର୍ ଲାଗି ସିଓର ଦୁଇଟା ରଖି ଦେଇଥିସି, କାଏଁ କି କେତେବେଲେ କେତେଟା ମାଗବା ଯେ ସୋର୍ ନାଇନ, କେବେ କେବେ ଖାଏ ବି ନାଇଁ, ଆଉ କେବେ କେବେ ଦୁଇଟା ବି ଖାଇଦେସି। ତ ଦେଖୁନ୍, ଅଟାର ଚକେଲଟା ଲଟପଟ ବଡ଼ା ଲଟପଟ ଲାଗୁଛି ରେ ବାବା। ଏନ୍ତା କରିଦେଲି ବୋଲିକିରି ଆରାମସେ ଲେହେଟିଗଲା, ବଢ଼ିଆ ସେ ଲେହେଟିଗଲା। ଏଟା କାଣା ହେସି କି ନା, ଧୀମି ଧୀମି ଆଁଚରେ ଆରାମସେ ଆରାମସେ କରିକିରି ବନାବା ନା, ତ ସେଟା ବଢ଼ିଆ ସେ ହେସି ଆଉ ମସ୍ତ ହେସି। ଆଉ ହରବର ତରବର ଥିବା ବେଲେ ବିଲକୁଲ ବି ନାଇଁ ହେ। ହରବର ତରବର ଥିବା ବେଲେ, ଚାଉଲ୍ ଚକେଲ୍ ବନାବ ବେଲେ ହିଁ ଠିକ୍ ହେ। ତ ଆଜକା ତ ବନେଇଛେ ଅଟାର ଚକେଲ୍, ହେ ନା? ଦେଖୁନ୍, କାଁଟା ହେବା ବା? ଏଛେନ୍ ଚାଲୁନ୍, ମୁଇଁ ନାସ୍ତା କରସି, ତାରପରେ ଭିଡିଓ ବି ଏଡିଟ୍ କରମି। ଆଉ ଦେଖୁନ୍, ଶାଲ୍ ବାହାର କରି ପକାଲି ମୁଇଁ, କାଏଁ କି ସେନ ମଚ୍ଛର ମୁଚ୍ଛରେ ଚାବସି ତ ଧରିକରି ଯାଇଥିଲେ ଗୋଡ଼ ଗୁଡ଼ାକେ ଉଡ଼ି ଆସି। ଆଉ ବାବୁ ଯଦି ଶୁଇବା ବେଲେ ତାକେ ଓଢ଼ାମି ବୋଲିକରି ଧରିକରି ଯାଇଥିଲି। ତ ଚାଲୁନ୍, ମୁଇଁ ନାସ୍ତା ପାନି କରସି ଆଉ ଆପଣମାନଙ୍କର ସାଙ୍ଗେ ଫିର୍ ଥରେ ଭେଟ କରସି। ଦେ, କମ୍ବଲ ଦେ। ଦେଖୁନ୍, 8:30, 8:45 ହେଇଗଲା, 8:30 ପାଖାପାଖି, 8:20କେ ବାବୁ ଉଠଲା। ତ ମୁଇଁ କହିଲି କି ଝଟପଟ ଉଠଲା ସେ ବି। ତ ମତଲବ ନିନ୍ଦଟା ପୁରା ନା ହେଇଥିବା ବେଲେ ଉଠବାର୍କେ ମନ୍ ନା ଲାଗେ ନା। ତ ସେ ତ ଯେନ୍ତା ବି ଛୁଆ ଲୋକ୍ ଏ, ତ ସେ ଉଠଲେ ଶୁଇବାର୍କେ ମନ୍ ନା କରେ, ଶୁଇଥିଲେ ଉଠବାର୍କେ ମନ୍ ନା କରେ, ହେନ୍ତା ଏ। ତ ଉଠାଲି ତାହାକେ, ଆଉ ତାର୍ ପରେ ଏଟା ର ପହେଲେ କମ୍ବଲକେ ରଖିଦେସି, ଏନ୍ତା ସେନ୍ତା କଲି, ଫିର୍ ବି ନା ଉଠୁଥାଇ, କହୁଥିଲା କି ମମି, ମତେ ଆଉ ଶୁଇବାର୍ ଅଛେ, ନିନ୍ଦଟା ପୁରା ନି ହେ ହଏ, ସକାଲ୍ ନି ହେ ହଏ କରୁଥାଏ ନ। ତ ଫିର୍ ବି ସେ ଉଠଲା ଥୋଡ଼େ ଟାଇମ୍ ବାଦ୍, କାଏଁଜର୍ କି ଆଜକା ସ୍କୁଲ ଯିବାର୍ ଅଛେ, ସଟରଡେ ଏ, ଆଉ ସଟରଡେ ଦିନ ନା ଜଲ୍ଦି ଛୁଟି ହେସି ଟିକେ। ସ୍କୁଲ ଲେଟ୍ରେ ଯାଏସନ୍ ହାଲାକି, ଲେକିନ୍ ଛୁଟିଟା ଜଲ୍ଦି ହେଇଯାଏସି। ତ ଇଟା ରାତି ଏନ୍ତା ସେନ୍ତା କରି ଶୁଇଛୁଁ। ତ ସବୁ ବେଡସିଟ୍ ମାନେ ବି କେନ୍ତା କେନ୍ତା ହେଇଯାଏସି କିନି। ଆମର୍ ବେଡ୍ଟା କିନି, ଦୁଇଟା ବେଡ୍ ଅଛେ, ଛୋଟ୍ ଛୋଟ୍ ଦୁଇଟା ବେଡ୍ ଅଛେ ବେଲେ କିନି, ଆଉ ଗଦ୍ଦା ବି ଦୁଇଟା ଅଛେ ଛୋଟ୍ ଛୋଟ୍ଟା, ମତଲବ ମୋର୍ ବେଡ୍ ସାଇଡ଼୍ରେ ଅଛେ। ତ ସେଟା ନା ଖସରି ଯାଏସି, ପଲଙ୍ଗ ବି ଖସରି ଯାଏସି, ଆଉ ସେ ଗଦ୍ଦାଟା ତ ହେନ୍ତା ବି ଖସରି ଯାଏସି, ନଲି ହେଲା ଲେଖେ ହେଇଯାଏସି ସେଠି। ତ ନା, ମଝିଥି ଶୁଇବ ବେଲେ ବିଲକୁଲ ଭଲ୍ ନା ଲାଗେ। ତ ହେଟା ହେଥିର୍ ଲାଗି ସେଟ୍ କରବାର୍କେ ହିଁ ଲାଗ୍ସି। ଏଟା ସ୍କୁଲ ଯିବାର୍ ଲାଗି ବାବୁର ଲାଗି ପାନି ଭରୁଛେ। ଅଧା ପାନି ଭରିଥିଲି, ଫିର୍ ଭାବଲି କି ଭିଡ଼ିଓ ଟିକେ କଲେ ହେବା କେଁ କହିକରି ବେଲେ ଫିର୍ ଭିଡ଼ିଓ ଅନ୍ କଲି। ଆଉ ଏଇଟା ମୁଇଁ ପାଏନ୍ ଭରୁଛେ, ତାର୍ ପରେ ବାବୁକେ ବି ସ୍କୁଲ ନେଇ ଛାଡ଼ମି, ଆଉ ତାର୍ ପରେ ଯେନ୍ଟା ହେବା ହେବା। हाँ, क्या को मैं खा दूँ? नहीं खाऊंगा बेटा। हाँ। लाइन है कि नहीं वो? है लाइन। ତ ନା ଟାଇମ୍ ହେଲାନ 12:30। ଆମେ ଖାଇ ବି ସାରିଦେଲୁନ। ଆପଣଙ୍କୁ ମୁଇଁ ନା ବତାଇ, ଭେଣ୍ଡିର ଖଟା ବନେଇଥିଲି ଆଉ ଝୁନଗା ଭଜା, ଯେନ୍ଟାକି ଏତ୍କି ବାଞ୍ଚିଛେ। ତ ଏଇଟା ମୁଇଁ ରଖିଦେମି, ଯଦି କିଛି ହେବା ବେଲେ ଇଭିନିଂ ଟାଇମ୍ରେ ଖାଇକି ହେଇଯିବା। ତ ଏଇଟା ମୁଇଁ ରଖିଦେମି। ଯାହାକି ବର୍ତନ ତେନ ଧୋଇକରି ଆସି ଯାଏସି ଆଉ ତାହେଲେ ଯାଏ ଶୋଇ ପଡ଼ମୁ ଆରାମସେ। ଆଉ କାଲି ଫେର୍ ଆମେ, କାଁ କହେସନ୍ କି, ପାଲା ଦେଖି ଯାଇଥିଲୁ, ବାକି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର ନା କରିଥିଲେ, ମୁଇଁ ଖୁଦ୍ ଭିଡ଼ିଓ ହିଁ ନା କରି ସେୟାର କାଣା କରିମି, ହେଲା। ଜଷ୍ଟ ଏତ୍କି ବାଞ୍ଚିଛେ ଟିକେ ଯିବାକେ। ତ ଏଇଟା ମୁଇଁ ରଖିଦଉଛେଁ ଗ୍ୟାସ୍ ତଲେ। କେ କେ ଗ୍ୟାସ୍ ତଲେ ରଖସନ୍ ଯେ କହେବେ ମତେ, ଠିକ୍? କେନ୍ତା କରସି ଦେଖୁନ୍। କିଛି ଢକବାର୍କେ ବି ନା ଲାଗେ, କିଛି ନାଇଁ କାହିଁ ଯାଏସି ଫଟାଫଟ। ଧୀରେ ଆସି ଫିର୍ ରେଷ୍ଟ କର୍ମା। ଚାର୍ଜିଂ ଥି ଲଗେଇ ଦେଇଥିସି ଏତ୍କି ବେଲେ ତକ୍, ଚାର୍ଜ ଲଗାବାର୍ ଲାଗି ଟାଇମ୍ ହିଁ ନା ମିଲେ। 60% ହେଇଯାଇଛେ ଚାର୍ଜ। ଆଉ ମତେ ନା କମ୍ ସେ କମ୍ 80% ଥିଲେ ହିଁ, ଏଇ କମ୍ ସେ କମ୍ ନାଇଁ, ଫିର୍ ବି ଇଟା ଡାଇରେକ୍ଟ ଇଭିନିଂର ଟାଇମ୍ ଏ। ଦେଖୁନ୍, ଇଭିନିଂର ଟାଇମ୍ରେ ମୁଇଁ ଇଟା ବାତି ବନାବାର୍ ଟିକେ ସର୍ଚ୍ଚ କରୁଥିଲି ଦିଆଲି ଲାଗି। ଲମ୍ବା ବାତି ବଟବ ନା ଦିଆଲି କାଞ୍ଚିରେ, ତ ସେଟା ଠିକ୍ ହେସି। ତ ହେଥିର୍ଲାଗି ମୁଇଁ ଇଟା ରୁଇ ମାନକୁ ବାହାର କରିଛେଁ। ଆଉ ଅସଲ ବାତ ମୋର୍ ନା ବାତି ମାନେ ସରି ଯାଇଛେ, ଫୁଲ୍ ବାତି ମୋରଟା ସରି ଯାଇଛେ। ସରି ଯାଇଛେ କହିଲେ ସରୁ ସରୁ ଆସଲାନ, ସରି ଗଲାନ କହିଲେ ଚଲେ। କାଏଁକି ପତା ନାଇଁ ଫିର୍ କେନ୍ତା କର୍ମି, କେନ୍ତା କରି ଚଲବା ହେତ୍କି ଦିନ୍ ଯେ। ମୁଇଁ ଏଥର ଭୁଲେଇ ଗଲିନ ଆନବାର୍ ଲାଗି। ଅଛେ ଅଛେ ଲେଖେ ଲାଗଲା ବେଲେ ଆଉ ନା ଆନଲି ମୁଇଁ, ଆଉ ଧ୍ୟାନ ହିଁ ତ ନା ଦେଲି। ତ ଏଥର ଫେର୍ କେବେ ମଝିଥି ଗଲେ, କେବେ ବି ଗଲେ ଆନମି, କାଏଁ କି ସରିଆନୁ ମୁଇଁ ଆନି ଆନସି, 50 ଟଙ୍କା, 100 ଟଙ୍କାର ବି ଆନି ଆନମି କିନି, ଆରାମସେ 3-4 ମାସ୍ ଆରାମସେ ଯାଏସି। ସେଟା ବହୁତ ସାରା ଥିସି କି ପୂଜାରୀ ମାନେ ବନାସନ୍ ସେନ, ତ ଘିନି ଆନସି ମୁଇଁ। ଆଉ ବନେଇ ବୁନା ଦେଖଲି ଫୁଲ୍ ବାତି, ମତଲବ ଯେନ୍ ଠାଡ଼୍ ବାତି ଥିସି କିନି, ହେନ୍ତା ବାତି ବନେଇ ବୁନା ଦେଖଲି ଯେ ନାଇଁ ବନବାର୍ ମୋର୍ ସେ, ଲସୋ ଫସୋ ହେଇଯାଉଛେ ବେଲେ ସେଟା ବିଦ୍ରି ବୁଦ୍ରା ଯାଉଛେ। ତ ମୁଇଁ ଭାବଲି କି ଲମ୍ବା ବାତି ବନେଇଥିଲେ କମ୍ ସେ କମ୍ ଦିଆଲି ଦିନେ ହିଁ କାମ୍ ଆସ୍ବା କହିକିରି ଏଇଟା ବନେଇ ଦଉଛେଁ। ଆଉ ସେ ମଝିଥି ବାବୁ, ଭୋକ୍ ଲାଗୁଛେ କି ସେ ରଟୁଥିଲା ଏନ୍ତା, ତାକେ ଭୋକ୍ ଲାଗ୍ବା କିଛି ହେବା ନା, ତ କିଛି ନା କିଛି, ମତଲବ ଖେଚଡ଼୍ ମାନେ କରୁଥିସି ବେଲେ ମୁଇଁ କହେଲି ମିକ୍ସଚର୍ ଯୁଡ଼େ ଖାଇ ପକା ବେଟା କହେଲି ବେଲେ ହଁ କହେଲା। ଆଉ ସେ ମିକ୍ସଚର୍ ଖାଇଲା ପରେ ତାପରେ ଫେର୍ ଠିକ୍ ସେ ଖେଲଲା। ତ ତ ହେନ୍ତା ଏ ବାବୁଟା। ତ ଚାଲୁନ୍ ଆଗକେ ଆଗକେ ଟିକେ ପାଲା ଟିକେ ଦେଖମା, ଆଉ ତାରପରେ ଶୁଇମା, ହେ ନା? ବହୁତ ଲମ୍ବା ହେଇଗଲାନା ଭିଡ଼ିଓ। ଆଉ ଭିଡ଼ିଓ ଯଦି ଆପଣମାନଙ୍କୁ ଭଲ୍ ଲାଗୁଥିବା ବୋଲେ ଲାଇକ୍ଟେ ଜରୁର କରବେ, ଆଉ ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡସ୍ ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ଆଉ ଯେନ୍ମାନେ ନୂଆ ଅଛନ୍, ପ୍ଲିଜ୍ ଜଲ୍ଦି ଜଲ୍ଦି ଯାଇକରି ସବସ୍କ୍ରାଇବ୍ କରିଦେବେ। ବ୍ରାହ୍ମଣ ଏବଂ ତମ ପୁଅଟା ବଞ୍ଚିକି ଥିବ। ଯଦି ପୁଅ ଆମର ବଞ୍ଚିଯାଏ, ନିଶ୍ଚୟ ଆମେ 16 ଦିନ 16 ଉଠ ବେଟା, ଉଠ, ଉଠ।